ବିଭିନ୍ନ ସ୍ତରର ରହିଛୁ, ବିଭିନ୍ନ ସବୁ ଜାଗା ଘର ଘରରୁ ଆସୁଛୁ, ସବୁ ମା ବୁଆ ମାନଙ୍କର ଗୋଟେ ଗୋଟେ ଛୁଆ ହେଇଛୁ। ତ ଆମେ ଯେନ୍ ସମାଜକେ ଆସିଛୁ, ପ୍ରଥମେ କେନ୍ତାରେ ଆସୁଛୁ? ଜନମ ହେଇକରି ତ ନାଇଁ, ଜନମ ହେଲା ତ ନାଇଁ ଆସବାର ଆମେ। ମୁଇଁ ତ କହିବି ଆମର ସମାଜ ଯାକ ଅଶିକ୍ଷିତ। କାଁ ଯେ ପ୍ରଥମରେ ଯେତେବେଲେ ବି ଆମର ମା ବାପା ଶିକ୍ଷା ଦେବାର୍ ଲାଗି ଚେଷ୍ଟା କଲା, ଆମେ ଶିକ୍ଷା ନାଇଁ ନେଇ ପାରଲୁ, ସ୍କୁଲ ଯିବାର୍ ଲାଗି କଦରେଇଲୁ, କିମ୍ବା ସ୍କୁଲ ଯା ବେଲେ ଅନ୍ୟ ଜାଗାକେ ଗଲୁ, କିମ୍ବା ମା ବାପା ଯଦି ଯେକୌଣସି ଜିନିଷ ଶିଖାଇବାର ଲାଗି ଚେଷ୍ଟା କଲା, ଶିଖବାର୍ ଲାଗି ଚେଷ୍ଟା ନାଇଁ କଲୁ। ଆମର ବୟସ ତ ବଢ଼ତେ ବଢ଼ତେ ଚାଲଲା। ଯେତେବେଳେ ବୟସ ବଢ଼ତେ ବଢ଼ତେ ଚାଲଲା, 20 ବର୍ଷ, 22 ବର୍ଷ ହେଇଗଲା, 22 ବର୍ଷ ପରେ ତ ମା ବୁଆ ନିଜକେ ପକେଟ ଖର୍ଚ୍ଚା ଲାଗି ନାଇଁ ଦିଏ। ଆର୍ 22 ବର୍ଷ ପରେ ଯେକୌଣସି ମଣିଷ ତାର ଖରାପ ଅଭ୍ୟାସ ବଢ଼ତେ ବଢ଼ତେ ଯାଏସି। ପ୍ରଥମରୁ ମା ବୁଆର କଥା ନାଇଁ ମାନିକିନା ବାଲୁଙ୍ଗା ହେଇଛେ ନା, ତ ସେ ଖରାପ ଅଭ୍ୟାସ ନାଇଁ କରେ ବୋଲି କେ ମାନେ ଅଛେ କି? ଯେନ୍ ଆମର ଭାଇ ତାର ଖରାପ ଅଭ୍ୟାସ ପ୍ରଥମରୁ ଅଛେ ନା, ମା ବୁଆ ଠାନୁ ଶିଖି ନାଇଁ ପାରଲା, ତ ଖରାପ ଅଭ୍ୟାସ ତ ନାଇଁ ତ ମାନବା। ଖରାପ ଅଭ୍ୟାସ କାଣା? ମଦ ପିଇବା, ବିଡ଼ି ଖାଇବା, ଭାଙ୍ଗ ଖାଇବା, ଗଞ୍ଜେଇ ଖାଇବା, ପୁଡ଼ିଆ ଖାଇବା, ଖରାପ ଅଭ୍ୟାସ ନାଇଁ ସେ? ଖରାପ ଅଭ୍ୟାସ 20-22 ବର୍ଷର ପିଲା ଛୁଆକେ ଆଜି ଡେଟ୍ ବଢ଼ି ଯାଇଛି। ହଁ କି ନାଇଁ? ସେ ବଢ଼ିଛି। ତ ତାର ଲାଗି ପଇସା ଦରକାର ଲାଗବା କି ନାଇଁ? ମା ବୁଆର କଥା ମାନଲା ନାଇଁ, ବାଲୁଙ୍ଗା ହେଲା, ଖରାପ ଅଭ୍ୟାସ ବଢ଼େଲା, ପଇସା ଦରକାର ଲାଗଲା। ମା ବୁଆ ଇଜ୍ଜତ ରଖବାର ଲାଗି ଗାମଛା ଖଣେ କି ପ୍ୟାଣ୍ଟ ସାର୍ଟ ଗୋଟେ କିଣି ଦେବା ନା, ଦୁସରା ତ କିଛି ନାଇଁ କରିପାରେ ନା। ମଦ ପିବାର ଲାଗି ପଇସା ଥୋଡ଼ି ଦେବା, ନାଇଁ ଦିଏ। ତାର ଲାଗି କାଣା କରବା ସେ ବିଚରା 20-22 ବର୍ଷ ଭିତରେ? ନଜରରେ ଦେଖବା ଯେ କିଏ ମତେ ରଖବା, କିଏ କାର ପାଖେ କାଁ କାମ କଲେ ପଇସା ଦେବା ମତେ। ନଜର କିଛି ଦିଶେ ନାଇଁ, କାମ ତ କିଛି ଜାଣି ନାଇଁ ଥାଏ, ମା ବୁଆ ଠାନୁ ଶିକ୍ଷା ନାଇଁ ଥାଏ, ପାଠ ତ ପଢ଼ି ନାଇଁ ଥାଏ, କରବା କି ନାଇଁ? ଲାଷ୍ଟ ନଜରରେ ଡ୍ରାଇଭର ଏକା ଆସବା, ଡ୍ରାଇଭର ଫିଲ୍ଡ ଏକା ଦିଶବା ତାର ନଜରରେ ଫ୍ରି ଟ୍ରେନିଂ। ଜାନା ଗଲେ ବି ହେଲ୍ପର ରଖବା ସେ, ଖାଇବା ଲାଗି ଟିକେ ଦେବା, ବର୍ଷେ 2 ବର୍ଷ ଗାଡ଼ି ଶିଖବା। ଡ୍ରାଇଭର ଯେତେବେଲେ ହେଇଯିବା, 5, 6, 7 ହଜାର ଟଙ୍କା ଦରମା ପାଇବା। ଯେତେବେଲେ ବିଲକୁଲ ପଇସା ନଜରରେ ଏକା ନାଇଁ ଆସିथे, ପଇସା ଏକା ତାର ହାତେ ନାଇଁ ପଡ଼ିथे, 5-6 ହଜାର ଯେତେବେଲେ କମେଇ ଦେବା, କୁକୁରକେ ଯେନ୍ତା ଛେନ୍ ଚକେଇ ଦେଲେ କି ଗାଈ ବାଲେ ତନ୍ଦ୍ରା ନାଇଁ ଯାଏସି, ସେ ବିଚରା ହେନ୍ତା ହେଇଯିବା। ଆର୍ ସେ ପଇସାକେ ମଦ ପିଇବାଟା ବସି ବୁଲବା। ଭାଇମାନେ, ଏଇ କଥାରେ ଯାକେ ବି ଦୁଃଖ ପହଞ୍ଚୁଛେ, ମୁଇଁ କ୍ଷମା ଚାହୁଁଛେ, କିନ୍ତୁ ହକିକତ କଥା ବୋଲି ମୁଇଁ କହୁଛେ। ତ ହେଇଯାଉଛେ, ଆମର ତାର ଜୀବନଟା ପୁରା ଏକଦମ ଭୁଷୁଡ଼ି ଯାଉଛେ। କାଁ କି ଗୋଟେ ଲୋକେ ଯେକୌଣସି ଆଦତ ଯଦି 20 ବର୍ଷ, 22 ବର୍ଷ ଭିତରେ ଛୁଆ ବେଲୁ ଯଦି ସେ ଆଦତ ବଢ଼ିଗଲା ବେଲେ ଆଦତ ଛାଡ଼ବାଟା ଟିକେ ମୁସ୍କିଲ ହେଇଯାଏସି। ଆର୍ ଯେନ୍ ଯେନ୍ ଭାଇମାନେ ବି ବିପିଏଲ ପରିବାରରୁ ଆସିଛନ୍, ମୁଇଁ ତ ବିପିଏଲ ପରିବାରରୁ ବିଲଙ୍ଗ କରସି ବଲନ, ତ ବିପିଏଲ ପରିବାରରୁ ଆସିଛନ୍, ଆମର ମା ବୁଆ ଆମକେ ଶିକ୍ଷା ଦେବାର ଲାଗି ତାଙ୍କର ପାଖେ ଏତେ କ୍ଷମତା ନାଇଁ। ଯାହା ଯେତ୍କି ଶିକ୍ଷା ଦେବା କଥା ସେ ଦେଇଛନ୍ ତାଙ୍କର ଯେତ୍କି କାପାସିଟି ଅନୁସାରେ। ଆରୁ ହାୟର ଏଜୁକେସନ ଆମକେ ଦେବାର ଲାଗି ସେ ଚେଷ୍ଟା ବି କରିଥିଲେ, ସବୁ ଲୋକ ପିଲା ଛୁଆକେ କରସନ୍, ଚେଷ୍ଟା କରିଥିଲେ, କିନ୍ତୁ କରି ନାଇଁ ପାରଲେ। ତ ଯେତ୍କି ଦେଇଛନ୍ ମୁଇଁ ଖୁସି ଅଛେଁ, ମୋର୍ ମା ବୁଆ ଯେତ୍କି ମତେ ଦେଇଛନ୍ ସେଥିର୍ ଲାଗି ମୁଇଁ ଖୁସି ଅଛେଁ। କିନ୍ତୁ ଆମେ ଯେନ୍ ଗରିବ୍ ଫ୍ୟାମିଲିରୁ ଆସିଛନ୍, ଆମକେ ଶିକ୍ଷା ଦୀକ୍ଷା କମ୍ ହେଇଗଲା, ଡ୍ରାଇଭର ଫ୍ୟାମିଲିକେ ତ ଆମେ ଆସ୍ଲୁ ନା, ସେଥିର୍ ଲାଗି ଆମର୍ ସମାଜ ଅଶିକ୍ଷିତ ପ୍ରାୟ କରି ଅଛନ୍। ଇ ଅଶିକ୍ଷିତରୁ ଶିକ୍ଷିତ ହେବାର୍ ଲାଗି ଏବେ କାଣା ସାକ୍ଷରତା ପଢ଼ିଯିବାର ଲାଗି ଟାଇମ୍ ଅଛେ ତାକେ? ପଢ଼ି ତ ନାଇଁ ହେ। ସ୍କୁଲ ଯିବାର ଲାଗି ଟାଇମ୍ ଅଛେ କେଁ? ଟାଇମ୍ ତ ନାଇଁ ନା ଏବେ। ଆମେ ଯଦି ଶିକ୍ଷିତ ହେବାର୍ ଲାଗି, କିଛି ଜିନିଷ ଶିଖବାର୍ ଲାଗି, ଏନ୍ତା ପାଞ୍ଚଟା ଭାଇ ଯେନେ ବସିଥିବେ, ଏନ୍ତା ଯଦି ମିଟିଂ ସଭା ଯେନେ ହଉଥିବା, ସେ ଜାଗାରେ ଯଦି ଆମେ ଯିମା, ପାଞ୍ଚଟା ଭାଇ କଥା ଶୁଣମା ବେଲେ କିଛି ଜିନିଷ ଆମର୍ ମୁଣ୍ଡେ ଢୁକବା। ଢୁକଲା ବେଲେ ସେଟାକେ ଯଦି ଆମେ ଫଲୋ କର୍ମା, ସେ କଥାକେ ଆମର୍ ଜୀବନରେ ଉତରେଇମା ବେଲେ ଆମେ କିଛି ଶିଖି ପାରମା ଆର୍ ଜୀବନ ବି କିଛି ସନ୍ତୁଳନରେ ଚାଲବା। କାଁ କି ଦେଖ, ମୁଇଁ ଜଣେ ଲୋକ କହୁଛେଁ, ମୁଇଁ ଠିକ୍ ନାଇଁ ବି କହୁଥିବି, କିନ୍ତୁ ଆର୍ ପାଞ୍ଚ ଜଣ ଯଦି କହୁଛନ୍, କେ ବି ତ ଠିକ୍ ପାଇବା ନା। ଆପଣମାନେ ପାଞ୍ଚ ଜଣ କହୁଛନ୍, ପାଞ୍ଚ ଜଣ ଭିତରେ ଜଣେ ଲୋକ ତ ଠିକ୍ ଲାଗ୍ବା। ସେନ୍ତା ଆମେ ଯଦି ମିଟିଂ ସଭାରେ ଯଦି ଯିମା, ବେଲେ କିଛି ଜିନିଷ ଆମକୁ ଶିଖବାକେ ମିଲବା। ଇନେ ଯଦି ଆମେ ଶିଖବାଟା ହଉଛି ଶିକ୍ଷିତ କୁହାଯାଏସି। କିଛି ଜିନିଷ ଶିଖଲା ଲୋକକେ ଆମେ ଶିକ୍ଷିତ ଲୋକ ବୋଲି କାଁ କହୁଛନ୍? କି ସେ ଜିନିଷ ଲୋକ, ସେ ଲୋକ କିଛି ଶିଖି ସାରିଥିସି, ସେଥିର୍ଲାଗି ଶିକ୍ଷିତ କହେସନ୍। ଏନ୍ତା ମିଟିଂ ସଭାରେ ଯଦି ଆସ୍ମା, କିଛି ଜିନିଷ ଶିଖମା, ବେଲେ ଆମେ ଶିକ୍ଷିତ ହେମା। ଆମେ ଅଶିକ୍ଷିତ ରହୁଛୁଁ, କାଁ ଯେ ରହୁଛୁଁ? ଅଶିକ୍ଷିତ ରହବା ଯୋଗୁଁ ଆମକେ ଲୋକ ବିଭିନ୍ନ ପ୍ରକାର ନିର୍ଯାତନା ଦଉଛନ୍, ବାଟେ ଘାଟେ ରେ ଡ୍ରାଇଭର ବୋଲଛନ୍, ଆମେ କିଛି କରି ନାଇଁ ପାରବା। ଏକରେ ତ ଆମର ସଂଗଠନ ନାଇଁ ନା, ଦୁଇରେ ଆମେ କହେବାର୍ ଲାଗି କିଛି ଦମ ନାଇଁ ନା। ହଁ, ଯଦି ଆମର ସଂଗଠନ ନାଇଁ ଥିଲେ ବି ଆମେ କହିପାରମା, ପଦେ କହିପାରମା, କିନ୍ତୁ ଆମର ଶିକ୍ଷିତ, ଆମେ ଅଶିକ୍ଷିତ ଅଛୁ ବୋଲି କହିପାରମା। ଭାଇ, ମୁଇଁ ତମକେ କାଣା ଅସୁବିଧା କଲି ଭାଇ, କି ଆପଣ ତ ଭଦ୍ର ଘର ପିଲା ପରା ଦିଶୁଛନ୍, ତ ଆପଣ ରେ ଡ୍ରାଇଭର ବନବାଟା ଆପଣକେ ଯୁକ୍ତା ଯୁକ୍ତି ଲାଗୁଛି କି ଦାଦା? କହିହେବା କି ନାଇଁ? ଯେ କେନ୍ ଦାଦା କହିଛନ୍, ଏନେ କେନ୍ ଦାଦା କହିଛନ୍? ସବ୍ କିଛି ନା କିଛି ଭାଇ କି ୱାର୍ଡ ଆସିଥିବା, କେନ୍ ଦାଦା କହିଛନ୍? କିଏ ବି ନାଇଁ କହିଥିବେ।